ତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର ଆର୍ ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ନ୍ୟୁ ଇୟର୍। ଆଉ କେନ୍ତା ଅଛ? ଆଶା କି ସଭେ ଭଲ୍ ଥିବା ଆଉ ମୁଇଁ ବି ଭଲ୍ ଅଛେଁ। ତ ଆମେ ନ୍ୟୁ ଇୟର୍ ଲାଗି ଗୁଟେ ଛୋଟେ ପାର୍ଟି ରଖିଛୁଁ, ତ ସେଥିର୍ ଲାଗି ଡେକୋରେସନ୍ ଚାଲିଛେ ଆମର୍। ଆର୍ ଏବେ ତ ବେଲୁନ୍ ଫୁକୁଛୁଁ। ତ କେତେ ଗୁରା ବେଲୁନ୍ ଫୁକିଲୁନ, ଏବେ ସଜାବାର୍ ବାକି ଅଛେ। ତ ଦେଖିପାରୁଥିବ ଆମର୍ କ୍ୱାର୍ଟର ଇଟା, ତ ଦିଦି ସଜଉଛନ୍। ଆମକୁ ତ ଏତେ ବି ନାଇଁ ଆସେ। ତ ଦେଖିପାରୁଥିବ କେତେ ବେଲୁନ୍ ଆମେ ସଜେଇ ସାରିଲୁନ, କେକ୍ ବି ରଖଲୁନ। ତ ଆମେ ତୟାର ହେଇଗଲୁନ ଆରୁ ଆସିଲୁନ, ଆରୁ ଫଟୋ ଏବେ କ୍ଲିକ୍ କରାହଉଛେ। ତ କେକ୍ ବି କଟିଂ କରମୁ। ତ ସଭେ ତ ବଡ଼ ଲୋକ୍ ଏକା କରେ କରସନ୍। ତ ଆମେ ଏଛେନ୍ କେକ୍ କଟିଂ କରମୁ। ତ ଦେଖିପାରୁଥିବ ସଜେଇକରି ପୁରା ରେଡ଼ି। ତ ମାଇସି କେକ୍ କଟିଂ କଲେ ସମସ୍ତଙ୍କୁ, ଆଉ ବହୁତ ବହୁତ ଏନ୍ଜୟ କଲୁ ଆମେ, ବହୁତ ଖୁସ୍ ଲାଗଲା। ମୁଇଁ ଲାଇଫ୍ରେ କେବେ ବି ମୁଇଁ ନ୍ୟୁ ଇୟର୍ ସେଲିବ୍ରେଟ୍ କେବେ ନାଇଁ କରିଥାଇ, ତ ଫାର୍ଷ୍ଟ ଟାଇମ୍ କଲି। ତ ଏତେ ଔଷଧ ଲାଗଲା, ଏତେ ଔଷଧ ଲାଗୁଛେ ଯେ ପୁରା ବହୁତ ହ୍ୟାପି। ତ ମୁଇଁ କେକ୍ ଖୁଆବାର୍ ଲାଗି କଟିଂ କଲି ତ ଦିଦିକୁ। ତ ଦିଦି ଟିକେ ଲାଜେଇ ହେଇଯାଉଥିଲେ, କାଏଁ ଯେ ବେଲେ ମୁଇଁ ଭିଡ଼ିଓ ସୁଟ୍ କରୁଥିନି, ତ ସେଥିଲାଗି। ତ ମୋର୍ ବହେନ୍କେ ବି ମୁଇଁ ଖୁଆଇ ଦେଲି। ତ ଦେଖିପାରୁଥିବ। ତ ଆମେ ଟିକେ ଡ୍ୟାନ୍ସ କଲୁ, ତ ସେଥିର୍ ସାଙ୍ଗେ ଆମେ ଫଟୋ ବି ସୁଟ୍ କଲୁ। ବହୁତ ବହୁତ ମସ୍ତ ଲାଗଲା। ସମସ୍ତେ ବହୁତ ଏକ୍ସାଇଟେଡ଼ ଥିଲେ କି ନ୍ୟୁ ଇୟର୍କେ ଆମେ କେନ୍ତା ସେଲିବ୍ରେଟ୍ କରମୁ, ଟିକେ ଭଲସେ କରମୁ ଭାବୁଥିନୁ, ହେଲେ ଟିକେ ହେଇ ନାଇଁ ପାରଲା। ହେଲେ ଯେନ୍ତା ହେଲେ ବି ତ କଲୁ ତ, ସେଥିର୍ଲାଗି ଆମକୁ ବହୁତ ବହୁତ ଖୁସ୍ ଲାଗଲା। ତ ଫ୍ରେଣ୍ଡସ୍, ମୋର୍ ବହିନ୍ ଆସ୍ଲା ଆର୍ ମତେ କେତେ ପ୍ୟାର୍ ସେ କେକ୍ ଖୁଆଇଦେଲା। ତ ଫ୍ରେଣ୍ଡସ୍, ଆଜିର ଭ୍ଲଗ୍ ଏତିକି ଥିଲା। ମିଲମା ନେକ୍ସଟ ଭ୍ଲଗ୍ରେ। ଜୟ ମା ସମଲେଇ, ନମସ୍କାର।